ଫାଇନାଲି ପହଞ୍ଚି ଗଲୁ ଆମର୍ ନଦୀ କେ, ମହାନଦୀ କେ। ଆଗରୁ ଭୁଜି କରି ଆଇଥିନୁ, ହଁ। ବଡ଼ ସାଙ୍ଗେ। ଚିକେନ ଫିକେନ ହଉଛେ, ତାର କଷା କଷି ହଉଛେ, ଟିକେ ଚାଲ ଦେଖାମୁ। ଦେଖାମୁ ଆଉ। ଚାଲ। ପିଲାମାନେ କାଁ କାଁ କରୁଛନ୍ ଦେଖାମୁ, ଚାଲ। Let's go. ଅଧା ତ କାଠ ଭାଙ୍ଗି ଯାଇଛନ୍ ସିଆଡ଼କେ। ଏଟା ଅଧା ଆମର୍ ଗଞ୍ଜ ଫଞ୍ଜ ସବୁ ରେଡି ଫେଡି କରୁଛନ୍। ଆଇ କାଣା ହେବା ଭାଇ? ଚିକେନ ହେବା। ଆଉ କିଛି ନାଇଁ? ଆଉ କିଛି ନାଇଁ, ଖାଲି ଚିକେନ ଟିକେ କରବା। ସୋରିଷ ତେଲ ପିଇମୁ। ଆଉ ତୁମର? ଏ ଲାଜେ ବୋ, କି ଲାଜ? ଆଉ ଆନ୍ନା, କେନ୍ତା ହବ ଚିକେନ ଆଜି? ଆନ୍ନା ଷ୍ଟାଇଲ ଚିକେନ ବନାଏ। ଏ ଭାଇ ରେ, ଓଏ, ଆମ ଗାଁ ପରେ ଯିବୁ। ତ ମୁଁ ଆମର୍ ପିଲାକୁ ପରେ ଜଙ୍ଗଲରେ ବି କାଠ ନାଇଁ ମିଲବାର୍। ଏ କାଠ ଭାଙ୍ଗି ଯାଇଛନ୍, କାର୍ ବାରି ଫାରି ଭାଙ୍ଗି ଯାଇଛନ୍ ସେ ବୋଧେ। ଦେଖୁଛ, କାଠ ଚୁରଉଛନ୍ ପିଲାମାନେ ଆମର୍, କାଠ ଚୁରଉଛନ୍ ଇଟା। କେନ୍ତା ଲାଗୁଛେ କାଠ ଚୁରେଇ କରି? ହେଁ? ଆମର୍ ଇଟା ଲାଜେ ହଉଛେ। ଇଟା ଆମର ପିଆଜ କଟା ଚାଲିଛେ, ପିଲାଙ୍କୁ ଟିକେ ଦେଖି ପକାବ। ଚିକେନ କଷା ହବା। ଆଜି କେନ୍ତା କଷା ହବା ଭାଇ? ଆଜି ପୁରା ଚିକେନ ପୁରା ଭଲସେ କଷା ହବା ଆଜି। ଆଡ଼େ ତ ନିଆଁ ଜଲା ଷ୍ଟାର୍ଟ ହେଇ ସାରିଲାନ। ଇଟା ଆମର ମହାନଦୀ ପମ୍ପ ହାଉସ୍। ଆର୍ ଅଧା ଯାଇଛନ୍ ପାନ୍ ନେଇ ଯେ ଏତ୍କି ବେଲେ ନାଇଁ ଆବାର୍ ଦେଲି। ଲୋକକର୍ ଏଟା ଏକ୍ଜାମ ହଉଛେ +2 ଯେ, ହେଥିଲାଗି ପିଲାକୁ ଚିଲ୍ କରବାର୍ ଲାଗି ଏଟା ପାର୍ଟି ଭୁଜି ଟେ, କାଁ ଭୁଜି ହଉଛେ ବୋ? ବଣ ଭୁଜି। ବଣ ଭୁଜି କରି ଆଜି ଗୋଟେ ଏକ୍ଜାମ ଅଛେ ଆରୁ ଦେଖ, 2 ଦିନ ପରେ। ପିଲାମାନଙ୍କର 2 ଦିନ ପରେ ମଜା ମସ୍ତି କରୁଛୁ, ପାସ୍ ବି କରମୁ, ଫେଲ୍ ବି କରମୁ। ଏଟା ଆମର ମହାନଦୀ। ଏଟା କଟାକଟି ସଇଲା, ମସଲା କଷା ଷ୍ଟାର୍ଟ ହେବା। ଏସାଙ୍ଗେ ଏଟା ପିଆଜ କଷା ହଉଛେ, ଏଟା ପିଆଜ ବେଲେ ଭଜା ଟିକେ ହେବା। ଆମର ମାଧବ ଭାଇ ଭାଜୁଛନ୍। ଆଉ ଅଧା ପିଲା ତ ସାଡ଼େ ତାଙ୍କର କାମରେ ବ୍ୟସ୍ତ ଅଛନ୍। ଆଉ ଗୁଟେ ଯେ ରିଲ୍ ବନେଇ ଯାଇଛେ କେନ୍କେ ଗୁଟେ ଜଙ୍ଗଲ ଭିତରକେ ଆସେ। ତାର ସେ ଅଛେ, ଟୁକେଲ ବଝା ହେଇଗଲାନ। ଇଟା ଆମର ମସଲା ନଉଛନ୍। ଇଟା ମସଲା ପକା ଷ୍ଟାର୍ଟ ହେବା। ଅଦା ରସୁଣ ପେଷ୍ଟ, ରସୁଣ ପେଷ୍ଟ। ଇଟା ଆମର ଠିକାଲାଲ ପଡଲା, ଲଙ୍କା ଗୁଣ୍ଡ। ଆଉ ଗୋଟେ ତ ମୋବାଇଲରେ ପାଗଲ ହେଇଗଲାନ ଗୁଟେ। ଆଉ ସାଡ଼େ ପିଲାମାନେ ଆମର ମାଂସ କାଟୁଛନ୍। ହାଁ? ଦେମା ରବ। କାଁ କରବ କୁହ, ଭାଗ୍ୟ ଖରାପ। ମସଲା ପାନି। ଚିକେନ କଷା ଏଟା ହଉଛେ, ଆଉ ଏଟା ଅରୁଣ ଭାଇ ଆମର କଷୁଛନ୍। ପୁରା ତାର ମାଇଣ୍ଡ ପୁରା ଖାଲି ଟିକେ ଇଆଡ଼େ ଗଲା ମାନେ ଘରକେ ପଲାବା, ଘରୁ ଖାଲି ଚିରିକିରି ପଲେଇ ଆଇବା, ସେ ଡିଜାଇନ ପୁରା ଫେର୍। ଓ ମୋ ଡିଜାଇନ। ଦେଖୁଥିବୁ ଡିଜାଇନ ତୋର। ତ ଏଥର ପୁରା ଫାଇନାଲି ଚିକେନ କଷା ସରିଗଲା ଆମର୍। ଏଛେନ୍ ଟେଷ୍ଟ କରବାର୍ ବାରି। କେନ୍ତା ଟେଷ୍ଟ ହେଇଛେ ଦେଖମା ଆସ ଆଜି ଟିକେ। କେନ୍ତା ଟେଷ୍ଟ କରୁଛେ ଭାଇ। ଖାଇବା ଷ୍ଟାର୍ଟ ହେଇଗଲାନ। ଚିକେନ ଅଛି ଏଟା ତୋର। ପଛେ ଦେବୁ। ଚିକେନ୍ କାଣା ନବ? ଦେବୁ, ଚିକେନ୍ ଦେନୁ। ବୁହ ସେନକାଲ, ଗୁଡ ଗୁଡ କରି ଆସ। କେନ୍ତା ଭାଇ, ଖାଇଲା ବେଲେ କେନ୍ତା ଲାଗଲା? ଆରେ ସେନକାଲ ମାଜଲା ବେଲେ କେନ୍ତା ଲାଗବା?